ହେଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଦେଖୁନ୍, ସକାଲୁ ସକାଲୁ ଇଟା ମୁଇଁ କିଚେନ୍‌କେ ପଲେଇ ଆସ୍ଲିନ। ଆଉ ଆଜି ଇଟା ବିରି ବଟା ଟିକେ ଥିଲା ବୋଇଲେ ଇଟା ବିରି ବରା କରିଦେବି ବୋଇଲେ ଇଟା ଦେଖୁନ୍, ସବୁ କାଟି ଦେଇଛେଁ, ପିଆଜ, ଲଙ୍କା, ଅଦା ଟିକେ, ଧନିଆ ପତ୍ର ଟିକେ। ତ ମେଘୁଆ ପାଗ ପୁରା କରିଛେ ଆଜି। ତ ବର୍ଷା ପୁରା ଥିପ୍ ଥିପ୍ ପଇଲା ଲେଖାନ୍ ପୁରା ଲାଗି ଯାଉଛେ, ପୁରା ଯେନ୍ ମେଘୁଆ ପାଗ କରୁଛେ। ତ ଭାବଲି ଏଟା ବିରି ବଟା ଥିଲା ଯେ ବିରି ବରା ଟିକେ ଛାନି ଦେସି ବୋଇଲି, ହେଥିର୍ ଏଟା ବିରି ବରା ଟିକେ ଛାନି ଦଉଛେଁ। ନୁହେଁ ଗାଧାଁ ତାଲି ଏଇଟା କିନି ଛାନିଦେବି ଆଉ ଖାଇବାର୍ ଲାଗି ଦେଇଦେବି। ତାପରେ ମୁଇଁ ଭାତ ବସେଇକି ଗାଧି ଯିବି ବୋଲି ଭାବୁଛେଁ। ପୁରା ଯେନ୍ ମେଘୁଆ ପାଗ କରୁଛେ ତ ଗାଧବାର୍ ଲାଗି ବି ପୁରା ଡର୍ ଲାଗି ଯାଉଛେ, ପାନି ବି ଜାଡ଼ି ଯାଉଛେ ଇଆଡ଼େ। ତ ହେଥିର୍ ଗୁନୁ ତ ଦେଖୁନ୍, ହେଟା ମୋର୍ ବିରି ବରା କିନି ମୁଇଁ ହେଟା ଗୁଟେ ଗିନାଟାକୁ କିନି ଧୁତି କପଡ଼ା ତାର୍ ଉପରେ ଦେଇ ଦେଇଛେଁ, ହେଲା। ଧୁତି କପଡ଼ା ଦେଇ ଦେଇଛେଁ ଆର୍ ପାନି ଟିକେ ଦେଇ ଦେଇ ହେଟା ହେନ୍ତି କିରି କରୁଛେଁ। ମୁଇଁ ଭିଡ଼ିଓରେ ଦେଖିଥିଲି ହେନ୍ତି, ହେଲା, ବୋଇଲେ ହେଥିର୍ ଗୁନୁ ହେନ୍ତି କରୁଛେଁ। ମୋର୍ ଏନ୍ତିରେ ବି ନାହେଲେ ବିରି ବରା ମୋର୍ ହାତରେ ଯେନ୍ କରସନ୍ ଅଧା, ମୁଇଁ କରି ନାଇଁ ଜାନ୍ସି, ହେନ୍ତି ମୁଇଁ ଗୁଲ୍ ଗୁଲ୍ କରସି ପୁରା। ହେଥିର୍ ଗୁନୁ ଇଟା ଦେଖିଲି ଯେ, ଦେଖିଥିଲି ଭିଡ଼ିଓରେ ବୋଇଲେ ଇଟା ହେଥିର୍ ଗୁନୁ ହେନ୍ତି କରିଛେଁ। ବଢ଼ିଆ ହଉଛେ ପୁରା ଗୁଲ୍ ଗୁଲ୍, ପୁରା ବିରି ବରା ଲେଖାନ୍ ଦେଖୁନ୍ ପୁରା ହେଇଛେ। ଭିଡ଼ିଓରେ ମୁଇଁ ଦେଖିଥିଲି ବି ଏନ୍ତି କରବେ। ଆର୍ ନାହେଲେ ତ ପାନିଆ ଯଦି ହେଇଯିବା କିନି ନାଇଁ ହେସି, ହେଲା। ଆଜି ଟିକେ ପୁରା ବିରି ଯେନ୍ ବାଟଲା ବେଳକୁ କିନି ପୁରା ପାନି ନାଇଁ ଦେଇ, ପୁରା ଟାଇମ୍ ପଛେ ଲାଗୁ ବୋଇଲି ଯେନ୍ ଟିକେ ଟିକେ କରି, ଟିକେ ଟିକେ କରି ଗ୍ରାଇଣ୍ଡିଙ୍ଗ କଲି କିନି ବୋଇଲେ ଶୁଖା ହେଇକିରି ହେଲା। ତ ବୋଇଲେ ହେଥିର୍ ଗୁନୁ ପୁରା କେତେ ବଢ଼ିଆ ପରଫେକ୍ଟ ପୁରା ଆଜି ପୁରା ବିରି ବରାଟା ବଢ଼ିଆ ଲାଗୁଥିଲା ବି ଆଉ ଭଲ୍ ପୁରା ବିରି ବରା, ଘିନୁଆ ବିରି ବରା ଲେଖାନ୍ ପୁରା ବି ପୁରା ଦିଶୁଥିଲା। ମାନେ ଏଇଟା ମୁଇଁ ଗାଧି ଗୁଧା କରି ଆସିକିରି ପୂଜା ପୂଜି କରି ସାଇଲିନ। ବାବୁ ଦେଖୁଛେ ମୋବାଇଲ, ମୋବାଇଲ ଦେଖୁଥା ଖାଲି। କାଣା ଲଗେଇଦେବି ଯେ? ଆରେ ଦେଖୁଛୁ, ଆର୍ କାଣା? ହେଟା ଦେଖି, ହେଟା ହାତୀ, ଦେଖ ତ। ହାତୀ। ତ ଦେଖୁ, ବାଜିଗଲାନ 10ଟା ବାଜବା ଆର୍ 10 ମିନିଟ୍ ଅଛେ। କାଁ ଲଗେଇଦେବି ବୋଲଛୁ? ର, ମୁଇଁ ଆଉଛେଁ ର। ଆଉଛେଁ ର, ମାମ୍ ମାମ୍ ନେଇକି ଆଉଛେଁ। ତ ଆଜି ତ ବରା ଯେନ୍ ବନେଇଥିଲି, ହେଲା, ଭାତ ବସେଇ ଦେଇକିରି ଯାଇଥିଲି ମୁଇଁ ଗାଧି। ଦେଖ, ମୋର୍ ଭାତ ବି ହେଇଗଲାନ, ରେଡ଼ି ହେଇଗଲାନ, ଟିକେ ହେବା ଜଷ୍ଟ ଯେ ଏମିତି ସ୍ଲୋ କରିଦିଆଁ ଗ୍ୟାସ୍ ଇଟା। ଏଟା ବରା ରଖିଛେଁ, ମୁଇଁ ଯାଉଛେଁ ଖାଇବି, ଭାତଟା ଓହ୍ଲେଇ ଦେବି ଆଉ ଖାଇବି। ତ ଆଜି ରାନ୍ଧିବି ଏଇଟା କର୍ଲା ଶାଗ ଆଉ ଏଇଟା ବେସାର ଶାଗ ଆଉ ଝଣ୍ଟା ତରକାରୀ କରିବି। ଏଇଟା ଅଧା ବାଛିଛେଁ ଆଉ ଅଧା ନୁହେଁ ବାଛାଁ ତାଲି। ଆଗ ଖାଇଦେସି। ମେଘୁଆ ଦେଖ ପୁରା କେତେ କରୁଛେ ଯେ ଆଜି ବି ପୁରା କପଡ଼ା ଲତା ତ ମୁଇଁ କାଚି ନାଇଁ, ଖାଲି ଯେନ୍ଟା ବାବୁ ଯେନ୍ଟା ମଇଲା ହେଇଥିଲା ହେତ୍କି ଖାଲି କାଚିଛେଁ। ପୁରା କେତେ ମେଘୁଆ କରୁଛେ ପୁରା, ବର୍ଷା ପୁରା ଆଇଲା ନା ଲେଖାନ୍ ପୁରା ଲାଗୁଛେ, ଥିପ୍ ଥିପ୍ ପଇଲା ଲେଖାନ୍ ଲାଗୁଛେ ପୁରା। କେତେ ନି କେତେ ମେଘୁଆ ପାଗ ହେଇଛେ। ତ ଯାଇସି ମୁଇଁ ଖାଇଦେବି ଆଗ। ତ ଆୟାନ ବାପା ହେଟା ଭାତ ଖାଉଛନ୍। ଆଜି ଜଲ୍ଦି ରାନ୍ଧିନି, ରାନ୍ଧିନି ବୋଇଲେ କାଣା କି କର୍ଲା ଶାଗ ଟିକେ ରାନ୍ଧି ଦେଇଛେଁ। ଆଉ ସେ ଦିନ ହେତା କାଣା କା ମାଛ ବୋଇଲେ କର୍ଲା ଶାଗ ସବୁ ଖାଲି ଟିକେ ରାନ୍ଧିଦେଲି ବୋଇଲେ ହେଟା ଖାଇକରି ସେମାନେ ଯିବେ। ତ ଏଇଟା ଦେଖ, ଆମର ଗାଁରୁ ଏଇଟା ଆସିଛେ ଆଜି, ଚାଉଲ ପଠେଇ ଦେଇଛନ୍। ତ ଏଦେ ଚାଉଲ ବୋଇଲେ ଏଇଟା କାଣା କାଣା ଯେ ନୁହେଁ ଫାଡ଼ା ତାଲି, ଏଇଟା କାଣା କାଣା ଦେଇଛନ୍ ଗା ଏତ୍କିଟେ? ଏଇଟା ମୁଢ଼ି ଗା, ଏଇଟା ମୁଢ଼ି। ଆଉ ଏଇଟା ଦେଶୀ ମୁଢ଼ି ପୁରା, ଆମର ଘରର ପୁରା ଇଏ ମୁଢ଼ି। ଆର୍ ଏଇଟା କାଣା କାଣା ଯେ ଅଛେ ତ ଦେଖ। ଆମେ ଏନେ ପୁରା ଗାଁରୁ ବସ୍ ଆଇସି କି ନି ବୋଇଲେ ପୁରା ବସ୍‌ରେ ଏନ ପଠେଇ ଦେସନ୍ ଏଇଟା। ପୁରା ଘର ତରୁ ଆମର ଆଇସି ବସ୍। ଅମୃତଭଣ୍ଡା ଶାଗ ବି ଅଛେ ନାଇଁ ସେ। ଅମୃତଭଣ୍ଡା ତ ଏ ଦେ ଅଲଗେ ଅଛେ। ଗାଁର ଜିନିଷ ମାନେ ଭଲ ଲାଗ୍ସି ଭାତ ପୁରା ଦେଶୀ ଜିନିଷ। ତ ତମେ ନାଇଁ ଲାଗ ତାନେ ହେଲା, ସେ ଯାହା କରୁଛେ କରୁ, ତମେ ଯେତେ କହିବ ହେତେ ହେବା, ତମେ ନାଇଁ କର। ସେ ଯାହା କରୁଛେ କରୁ, ତାର ଇଚ୍ଛା ପାଇଲେ କି ଠିକ୍ ହେଟା କାଣା କୁହି ଯିବା। ଏଇଟା କାଇଁ ଶାଗ ଯେ? କର୍ଲା ଶାଗ ଏଇଟା। ଆଉ ଏଇଟା ଗାଁରୁ ବି ମୋର୍ ଏଇଟା ମାନେ ଇନୁ ଆଇଛେ ମୋର୍ ଶାଶୁ ଘରୁ। ଏଇଟା ସେ ଯେନ୍ ଖୁଟିଆ ଭାଜି ଶାଗ, ଏଇଟା ବଢ଼ିଆ ଲାଗ୍ସି ପୁରା। ଏଇଟା ଅମୃତଭଣ୍ଡା, ଅମୃତଭଣ୍ଡା। ଏଇଟା ପୁରା ଆମର ବାରିର୍ ଶାଗ ନା ଗା। ଏ ଆମର ବାରିର୍ ଖଡା ଶାଗ ଏଇଟା ଦେଖ ପୁରା। ଓ, ଏଇଟା ବଢ଼ିଆ ଲାଗ୍ବା ଗା। ପିଆସି ଚନା ଭୁତରାଇଟା। ଖଡା ଶାଗ ନା, ଦେଖ ଏଇଟା ଖଡା, ଖଡା। ଆମର ଆଡ଼େ ଖଡା କହିସୁଁ ଏଇଟା। ତାପରେ ଏଇଟା ହଉଛେ ଦେଖ ମୂଲା ଶାଗ। ଏଇଟା ମୂଲା ଶାଗ ନା ଗା କି ବେସାର ଶାଗ? ବେସାର ଶାଗ। ଏଟା ପୁରା ଆମର ନିଜ କଲାଟା, ଏଟା ଆମର ବାରି ଆଡ଼ଟା ପୁରା ଏଟା। ବଢ଼ିଆ ଲାଗ୍ସି ପୁରା। ଆଉ ଇଟା ତଲେ ଅଛେ, ଇଟା ସେମି ଅଛେ, ସେମି ଯେନ୍ଟା କି ଝଟା, ଝଟା ଅଛେ ଖାଲି ଇଟା। ଦେଖ ପୁରା। ଇଟା ତ ପଲେଇ ଯିବା ଆମର ଗୁଟେ ସପ୍ତାହ। ଦୁଇ ଜଣ ଅଛୁ କାଣା। ଏଟା ଫ୍ରେଶ ଫ୍ରେଶ ଶାଗ ଦେଖ, ଲୁଭ ଲାଗିଯାଇସି ପୁରା। ଦେଖ କେନ୍ତା ଶାଗ ଯେ, ବେସାର ଶାଗ ଦେଖ। ଶାଗଟା ମୁଇଁ କହୁଥିଲି ନା, ସବୁ ଶାଗଟା ଆମର୍ ଗାଁରୁ ହିଁ ଆଇସି, ସବୁ ମୋର୍ ମା ଘରୁ ଆଇସି, ଇନୁ ଆଇସି, ହେଲା। ତା କାଣା କି ଇନୁ ଘିନୁ ନାଇଁ ଟିକେ ହେତେ ଶାଗ, ଇନୁ ଶାଗ କେନ୍ତା ଯେ ଉଷ ଉଷ ପୁରା ମତେ ବାସ୍ନା ହେସି। ଆଉ ଇଟା ଅରୁଆ ଚାଉଲ ଆମର୍, ଯେନ୍ଟା କି ଆମର୍ ଇଟା ନୂଆ ଚାଉଲ ହେଲେ କିନି, ଆମର୍ ନୂଆ ଚାଉଲ ଦେଶୀଟା ଆମେ ଖାଇସୁଁ ନୂଆ ଚାଉଲ। ଆଘ ଇଟା ଅରୁଆ ଚାଉଲ ଇଥିରେ ଖିରି ଖାଇମୁ, ତାପରେ ଯାଇକି ସେଥିରେ ଭାତ ଖାଇମୁ ବୋଇଲେ ଇଟା ଆଘ ଖିରି ରାନ୍ଧବା ଲାଗି ଇଟା ଅରୁଆ ଚାଉଲ ପଠେଇ ଦେଇଛେ ନୂଆଟା। ଇଟା ରାନ୍ଧି ସାଇଲେ, ଖିରି ଖାଇ ସାଇଲେ ଯାଇକି ସେ ଚାଉଲ ଖାଇମୁ ଆମେ। ଇଟା ବି ଗୁଟେ ଜାଗାରେ ଦୁଇ ପ୍ରକାର ସେମି ଦେଇଛନ୍, ଗୁଟେ ହେଟା ଗଣ୍ଠି ସେମି, ଇଟା ଗୁଟେ ସେ ଇଏ ସେମି, ଦୁଇ ପ୍ରକାର ସେମି। ଦେଖୁନ୍, ଏତ୍କିଟା ସାମାନ ଇଟା ଆସିଛେ ଗାଁରୁ ପୁରା। ଶାଗ ମାନେ ମତେ ଇ ଶାଗଟା ବେଶୀ ଭଲ୍ ଲାଗଲା, ବେସାର ଶାଗ କେତେ ବଢ଼ିଆ ଲାଗୁଛେ ଦେଖୁନ୍ ତ। ପଛେ ଇଟା ସଙ୍ଖଲା ସୁଙ୍ଖଲି କରବି, ଆଉ ଘର ସାଇଜ୍ ଫାଇଜ୍ କରି ରଖିଦେଇଥିସି, ପଛେ ଭର୍ତ୍ତା ଭୁର୍ତ୍ତି କରବି। ଖଡ଼ା ଶାଗ ଇଟା ଦେଖ। ଇଟା ମୁଢ଼ି ଅଛେ, ଦେଶୀ ମୁଢ଼ି, ସେଟା ଚାଉଲ। ତ ଆଜି ଆମର୍ ଲାଇନ୍ ଦେଖୁନ୍ ସାଙ୍ଗମାନେ, ଏବେ ମୋର୍ ରନ୍ଧା ବଢ଼ା ଇଟା ସାରଲିନ, ଏବେ ଖାଇବା ଲାଗି ଭାତ ମୁଇଁ ଯାଉଛେଁ। ବାଜିଗଲାନ 2:30। ତ ଇଟା ନାଇଁ ରାନ୍ଧିନ, କାହିଁ ଲାଗି ଆଜି ଆମର୍ ଲାଇନ୍ ପଲେଇଥିଲା, ହେଥିରୁ ଭିଡିଓ ବି ନାଇଁ ବନେଇ ପାରିଲିନ। ଆଉ ଇଟା ଦେଖୁନ୍, ଗାଁରୁ ଯେନ୍ ଆସିଥିଲା ଶାଗ, ଇଟା ଆମର୍ ମୋର୍ ମା ଯେନ୍ ପଠେଇ ଦେଇଥିଲା, ହେନ୍ତା କାଣା କଲା ଶାଗ ରାନ୍ଧିଛେଁ, ଆଉ ଇଟା ମୋର୍ ଶାଶୁ ଘର ଶାଗ ରାନ୍ଧିଛେଁ। ଆଜି ଦୁଇ ମା ଘର ଶାଶୁ ଘର ଦୁଇ ଘର ଶାଗ ରାନ୍ଧିଛେଁ। ଆଉ ଟମାଟୋ ଖଟା ଟିକେ କରିଦେମି, ମୁଇଁ ତ ଏକଲା ଆଜି, ତା ବାପା ତ ଗଲେନ। ତାପରେ ଇଟା ନୁହେଁ, ସାମାନ ପତ୍ର ବି ନୁହେଁ ରଖା, ଦେଖୁଛ କିନି କେନ୍ତା କଲାନ ମୋର୍ ପୁଅ ଯେ। ଛାଡ଼ି ଦେ, ତାହେଲେ ବ, ଇନ ଭାତ ଖାଇମା, ବ। ଶୁଇକି ଉଠଲାନ, ଶୁଇଥିଲା ଉଠଲାନ। ଇଟା ଲାଇନ୍ ଆଇଲା ଯେନ୍ତା ଇଟା ଭିଡିଓ ଟିକେ କରସି ବଇଲେ, ତ ଇଛାଙ୍କା ଯାଉଛେ ମା ପୁଅ ଖାଇଦେମୁ। ତାରପରେ ଦେଖି ଆପଣମାନଙ୍କ ସହିତ କଥା ହେବି। ତ ଦେଖୁନ୍ ସାଙ୍ଗମାନେ, ଇଟା ମୁଇଁ ଭାତ ଭୁତା ଖାଇ ଖୁଆ ସାରିକିରି ଇଟା ବାସନ ଫାସନ ସବୁ ମାଜି ସାଇଲିନ। ଆଉ ଇଟା ଯାହା ଯେନ୍ ଗାଁରୁ ଆସିଥିଲା ଯାହା ଶାଗ ଫାଗ, ତାପରେ ଫ୍ରିଜଟା ଟିକେ ବି ଆଜି ସଫା ଟିକେ କରିଦେଲି, ପୁଛି ପୁଛା ଦେଲି। ଆଉ ଇଟା କିନି ସେ ଯେନ୍ ଫ୍ରିଜର ତଲ ଡାଲାଟା ନାଇଁ କାଁ, ହେଟା ସଫା କରିଦେଲି ଟିକେ। ଆର୍ ହେଟା ଯାହା ପୁରା ଯେନ୍ ଶାଗ ଫାଗ ଯାହା ଗାଁରୁ ଆସିଛେ ପୁରା ସଜେଇକି ରଖିଦେମି, ମାନେ ଯେନ୍ତି ଧରବା ପୁରା। ମୋର୍ ମା ପଠେଇ ଦେଇଥିଲା ବେଲେ ଭିନିଟା ଆମର ଇ ଗାଁରୁ ପଲେଇ ଆସ୍ଲା ବେଲେ କିନି ଜହିଁ ଯାଇଛେ ଶାଗ ଫାଗ ବେଲେ ହେଥିରୁନୁ ଯେନ୍ତି ଜାଗା ହେବା ହେଥିରୁନୁ ସବୁ ଟମାଟୋ ଲକା ଧୋଇକି ରହିସି, କାହିଁ ଲାଗି ନା ଲକାଟା ଯେନ୍ ଫ୍ରିଜରୁ ବାହାର କରାବ ଆଉ ଧୋଇବାର୍ ଲାଗି ଟାଇମ୍ ନାଇଁ ଥିସି ହେଲା। ତ ମୁଇଁ କେନ୍ତା କରସି ନା, ଲକା ଲୁକି ଧୋଇକିରି ଡାଇରେକ୍ଟ ମୁଇଁ ଫ୍ରିଜରେ ପୁରେଇ ଦେଇଥିସି ଲକା ଆଉ ଟମାଟୋଟା ହେଲା। ତ ଦେଖୁନ୍, ଏଟା ସବୁ ଧୁଇ ଧୁଆ ବି ଦେଇ ଦେଇଛନ୍, ଯେନ୍ ଯେନ୍ଟା ଧୋଇବାର କଥା ଟାଲି। ଆଉ ହନ୍ତା କାଣା ଏଇଟା ଡାଲାଟା ବି ଧୋଇଦେଲି। ଆଉ ଡାଲାରେ ମୁଇଁ ପେପରଟେ ଦେଇଦେସି ହେଲା, ପେପରଟେ ଦେଇଦେସି ଯେ କିନି ବେଶୀ ମତେ ଭଲ୍ ଲାଗ୍ସି ପେପର ଦେଲେ, ଯେ ସେ ପନିପରିବା ଦାନ୍ ବେଶୀ ଦିନ୍ ଗଲା ଲେଖାନ୍ ଲାଗ୍ସି ପୁରା, କୁହେ ନାଇଁ। ତଲେ ହେଟା ପେପରଟେ ଦେଇ ଦେଇଛେଁ, ଆଉ ହେଟା ସବୁ ଶାଗ ସୁଗା ଯାହା ଯେନ୍ଟା ହେଟା ସବୁ କାଢ଼ି କାଢ଼ି ଜରି ମାନଙ୍କୁ ଅଲଗେଇ ଅଲଗେଇ କିନି ହେଟା ସବୁ ଚଉତି ଚଉତା କରି ରଖିଦେବି ପୁରା। ଏନ୍ତିରେ ତ ପୁରା ଗାଁ ଶାଗ ଯେତେ ଆସିତେ ତ ପୁରା ସପ୍ତାହଟେ ଯିବା, ବାକି ଫ୍ରିଜରେ ତ କେତେ ଦିନ ରଖି ରଖି ହେଲେ କେତେ ଦିନ ରଖବ ହେଲା। ତ ଏଇଟା ଭାବୁଛେଁ ଖାଲି ଦିନ ରାତି ଦିନ ରାତି ଖାଲି ଶାଗ, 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 ଶାଗ ଖାଇ ଖାଇ ସଫା କରିଦେବି ସବୁ ବୋଲି। ବୋଇଲେ ଗାଁ ଶାଗ ପୁରା ବହୁତ ଟେଷ୍ଟ ଲାଗ୍ସି କିନି କହ ତ, ଟାଉନ୍ର ଶାଗ ମାନ ତ ମତେ ଏନ୍ତିରେ ବି ଭଲ୍ ନାଇଁ ଲାଗ୍ସି। ମୁଇଁ ଏତେ ଇନୁ ଶାଗ ନାଇଁ ଘିନ୍ସି, ହେଥିରୁକୁନୁ ଉଷ ଉଷ ବାସ୍ନା ହେସି। ତ ପ୍ରାୟ ମୋର୍ ଶାଗ ଇନୁ ଗାଁରୁ ପଠେଇ ଦେସନ୍, ତାପରେ ମୋର୍ ମା ଘରୁ ବି ମୋର୍ ମା ପଠେଇ ଦେସି। ବୋଇଲେ ହେନ୍ତି ହିଁ ମୋର୍ ପଲେଇ ଯାଏସି। ଦେଖ, ମୋର୍ ମା ପଠେଇ ଦେଇଥିଲା, ସେଟା ନାଇଁ ସରିଥାଇ, ଏଇଟା ବି ଗାଁ ଲୁକେ କେତେ ପଠେଇ ଦେଇଛନ୍ ଦେଖ ତ। ତ ଏଇଟା ସବୁ ରଖି ରୁଖା ଦଉଛେଁ। ଆଉ ଇ ବେସିନ୍ଟା ଯେନ୍ ଇନର୍ ପୁରା ଆମର୍ ସେଦିନ ଘରର୍ ଦେଖେଇଥିଲି ଭିଡ଼ିଓରେ, ତଲର୍ ପାଇପ୍ଟେ ଯେନ୍ ଫାଟି ଯାଇଥିଲା ବୋଇଲେ, ହେଥିକୁନୁ ଏଇଟା ୟୁଜ୍ ନାଇଁ କରୁଥିଲି। ଏଟା ସେଦିନ ପାଇପ୍ ଲଗାଲେ କିନି ବୋଇଲେ ଏଇଟା ସୁବିଧା ହେଲା ଟିକେ ଇନେ ସବୁ ଧୁଆ ନାଥା କରବାର୍ ଲାଗି। ମୁଇଁ ଯେନ୍ ହେନ କରୁଥିଲି ବାହାରେ, ଯେନ୍ ଆମର୍ ହେନେ ଆର୍ ଗୁଟେ ଯେନ୍ ଅଛେ ଯେନ୍ ହେନେ ଆମର୍ ମଜାମୁଜି ଯେନ୍ କରୁଥିଲି କିନି ବୋଇଲେ ହେନିକି ଧୁଇ ଧୁଆ ନାଇଁ ନଉଥିଲି ହେଲା। ତ ଇନେ ଇଟା ଟିକେ ସୁବିଧା ହେଲା ବୋଇଲେ କିନି ଇଟା ସବୁ ଆଜି ହେଟା ଫ୍ରିଜ୍ ପୁରା ବି ଟିକେ ସଫା ସୁତର୍ କରିଦେଲି ପୁରା, କେତେ ଦିନୁ ସଫା ନାଇଁ କରିଥାଇ। ଆଉ ପୁଛି ପୁଛା ଦେଲି ଉଦା କପଡ଼ାରେ ବି, ଆଉ ପୁରା ଡାଲା ଡୁଲି ସେ ଟ୍ରେ ଟ୍ରା ବି ସବୁ ମାଜି ମୁଜା ଦେଲି ଏଟା ଫ୍ରିଜରେ। ଆର୍ ପନିପରିବା ଯାକ ଏଇଟା ସବୁ ସଜାଇକି ରଖି ଦଉଛେଁ ଯେ ପୁରା ନାଇଁ ଧରବାକୁ ଏନ୍ତିରେ ବି, କାହିଁ ଲାଗି ନା ମୋର୍ ଫ୍ରିଜର ଗୁଟେ କାଚ ମୁଇଁ ଭାଙ୍ଗିଦେଲି ହେଲା। ବୋଇଲେ ବାବୁ ଯେନ୍ ହେଲା ବେଲକୁ ମୁଇଁ ଗାଁକେ ପଲେଇଥିଲି କିନି, ବୋଇଲେ ଗାଁରୁ ଆଇଲା ବେଲକୁ ଯେନ୍ ତାର୍ ବାପା ଯେନ୍ ନାଇଁ ଥିଲେ, ପୁରା ଫ୍ରିଜ୍ ଅବସ୍ଥା କାଣା ଦେଖବ। ବୋଇଲେ ମୁଇଁ ସେ କାଚ ମାନେ ଅଲଗେଇକିରି କିନି ପୁରା ଏନ୍ତି ସରଫ ପାନି ଦେଇକି ରେନ୍ଥି ରେନ୍ଥି ଧୋଉଥିଲି ଯା। ଧୁଇ ଧୁଆ ସାଇଲି, ଏନ୍ତି ଧରିକି ଆସି ବୋଲି ହାତରୁ କେନ୍ତି ସରଫ ଛେଣ୍ଡିସି କିନି କହ ତ, ଛେଣ୍ଡି ଗଲା ଯେ ପୁରା ଗୁଟେ କାଚ ପୁରା ଗୁଣ୍ଡ ହେଇଗଲା, ପୁରା ରୁକି ହେଇଗଲା ତଲେ ପୁରା। ବୋଇଲେ ଦୁଇଟା କାଚ ଆଉ ରହିଲା। ବୋଇଲେ ସେ ଦୁଇଟା ରେକ୍‌ରେ ଆଉ କେତେ ସାମାନ ରଖବ କିନି କହ ତ? ବୋଇଲେ ହେଟା ମୁଇଁ କେନୁ ଅର୍ଡ଼ର କରବି କି କେନୁ ହେନ୍ତା କାଚଟେ ଆନବି ବୋଲି ଭାବୁଛେଁ ଯେ ନାଇଁ ମତେ ଅନଲାଇନରେ ବି ମିଲବାକ, ନାଇଁ ଭଲ୍ ଇଏ ଲାଗ୍ବା ମତେ। ସେ ଜାଲି ବାଲା ମିଲୁଛେ ଯେ ମୁଇଁ କାଚ ଭିନ୍ ଭାବୁଛେଁ ଅର୍ଡ଼ର କଲେ ଭିନ୍ ଯଦି ଆଇବା ଫାଟି ଫୁଟା ଯିବା କାଁ ବୋଲି ପୁରା ଡର୍ ଲାଗୁଛେ ବି। ତ ଦୁଇଟାରେ ମୋର୍ କାମ ଚଲେଇ ଦଉଛେଁ, କାଁ କରବ? ତ ଇଟା ଦେଖୁନ୍, ସବୁ ରଖି ରୁଖା ମୁଇଁ ପୁରା ସାରିଲିନ ଟୋଟାଲ୍। ତ ଆଜି ଭିଡ଼ିଓଟା ମୁଇଁ ଇନେ ଏଣ୍ଡ କରୁଛେଁ ସାଙ୍ଗମାନେ। ଯଦି ପ୍ଲିଜ୍ ଆଜି ଭିଡ଼ିଓଟା ଭଲ୍ ଲାଗିଥାଏ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହିଲି, ବାଏ ବାଏ।